ଦର୍ଶକ ବନ୍ଧୁ, ଆମେ ଯେତେବେଲେ ଲୋକର କଥା କହେସୁଁ, ଜିରୋ ଗ୍ରାଉଣ୍ଡକେ ଆଏସୁଁ, କିଛି ଲୋକକେ ଲାଗ୍ସି କି ଆମେ ଗୁଟେ ନାଟକବାଜି କରୁଛୁଁ ଭଲିଆ। ଯେନ୍ ମାନେ ଜିରୋ ଗ୍ରାଉଣ୍ଡକେ ଆଏସନ୍, ଯେନ୍ ମାନେ ବର୍ଷା ତର ନାଇଁ ମାନନ୍, କାଦୋ ଚିକଲ ନାଇଁ ମାନନ୍, ଯେନ୍ ମାନେ ଜିରୋ ଗ୍ରାଉଣ୍ଡକେ ଆଏସନ୍, ଲୋକର ସାଙ୍ଗେ ମିଶନ୍, ଲୋକର ସତ୍ କଥାକେ ଦେଖାସନ୍, କିଛି ଲୋକକେ ଲାଗ୍ସି କି ଟାଉଟରି କରୁଛନ୍ ଭଲିଆ ଲାଗ୍ସି। ଆମେ ଯେତେବେଲେ ମୁହଁ ଖୋଲସୁଁ, ସେତ୍କି ବେଲକେ ଟାଉଟରିଆ ଲୋକର ଏକା ଛାତି ଫାଟସି। ଆପଣ ମାନେ ଦେଖୁନ୍, ଇ ଜାଗାରେ ଇନର ଘଟଣାଟାକେ ଦେଖୁନ୍, ଲୋକକେ ଲାଗ୍ସି କି ପଇସା ଗୁଟେ ବଢ଼େଟେ କଥା ବୋଲିକିରି। ହେଲେ ଇ ଝରି ବର୍ଷାରେ, ଇ କାଦୋ ଚିଖଲରେ, ଇ ଛୁଆ ପିଲା, ଗାଏ ଦାମୁର, ଛେଲ୍ ମେଢ଼ି, କୁକୁରା ଚିମରା, ପରିବାର ଲୋକକେ ଛାଡ଼ିକିରି କେନ୍ତା କରି ବିସ୍ଥାପିତ ହେବେ, ଆର୍ ସେ ବିସ୍ଥାପିତ ହେଲା ବେଲେ କାଣା ଅନୁଭବ କରୁଛନ୍, ଆମେ ଗୁଟେ ମାକୁ ଆମେ ଆପଣଙ୍କର ସାମ୍ନାରେ ରଖୁଛୁଁ। ମା, ଗୁଟେ କଥା ମତେ କହ କି ତମେ ବି ଇନ ଯାହା ହେଲେ ବି ବହଟେ ହେଇକିରି ଆଜି ଯିବାର୍କେ ହେଲନ, ବୁଢ଼ୀ ମା ହେଲନ। ହଁ, ତମର ଗୁଟେ ସଂସାରଟେ ଅଛେ, ପୁଅ, ନାତି, ଝି, ଗାଏ ଦାମୁର, ଛେଲ୍ ମେଢ଼ି ସବୁ ଅଛେ। ଇ ଯେନ୍ ପାଏନ୍ ଘେରି ଗଲାନ, ଇତାର ଆଗରୁ ସରକାର ତମକୁ ଯେନ୍ଟା ଦେବାର କଥା, ଯେନ୍ ଥଇଥାନର ବ୍ୟବସ୍ଥା କରବାର କଥା, କରିଛେ କାଏଁ? ନାଇଁ କରବାର୍ ବୁଆ, ନାଇଁ କରବାର୍। କଲା ବାଗର ହେଲେ ନେ ଥିତୁଁ ଗୋ ବୁଆ, କଲା ବାଗର ହେଲେ ନେ ଥିତୁଁ କେଁ? ଗାଡ଼ସା ସରକାର ଦେଖୁଛେ କି ନି ଦେଖବାର୍? ମୋର୍ ପରିବାର, ମୁଇଁ ଖାଲି ବୋଲୁଛେ, କାଲ୍ ପରଦିନ କି ଟିଭି ନେ ଗୁଟେ ଥିଲା ଯେ, ବାହାର, ବାହାର, ତମର ବୁଢ଼ୀ ମାର ପଇସା ଉଠ, ବୋଇଲା ଯେ, ମୋର୍ ପରିବାର, ନାତି ଚାରଟା, ଝି ଦୁଇଟା, ଜୁଆଇଁ ଦୁଇଟା, ବେଲେ ସବୁ ଜୁଆଇଁ ମାନକୁ ନି ମିଲୁ। ଆମେ ବି ସେଟା ରାଜି ଦେଇଛୁ। ମୋର୍ ଚାରଟା ନାତି ପାଏବେ, ଦୁଇଟା ଝି ପାଏବେ, ମୋର୍ ଆଚ୍ଛା ମା, ସରକାର ଇହାଦେ ତକ୍ ତମକୁ ପାଏନ୍ ଭିତରେ ରଖିଦେଲାନ। ରଖି ଦେଇଛେ। ସରକାର ବର୍ତ୍ତମାନ ତକ୍ ତମକୁ କାଣା ଦେଇଛେ? କିଛି, କିଛି ପାଏନ୍ ଟିକେ ତ କଥା ନି ହେବା। ତମର ଇନ ତ ବିଭିନ୍ନ ପ୍ରକାର ୱାର୍ଡ ମେମ୍ବର ଠାନୁ, ସରପଞ୍ଚ ସମିତି ଠାନୁ ଏମଏଲଏ ତକ୍ ଅଛନ୍। ପାଇଛ ତମେ ଲୋଇସିଙ୍ଗା ବ୍ଲକ ବାଲେ ଗୁଟେ ଏମଏଲଏ ବି, ସେ ମନ୍ତ୍ରୀ ବି ହେଇଛନ୍। ସେ କାଣା କହୁଛନ୍ ତମର ଲାଗି? କିଛୁ ନି କହେବାର୍ ଗୋ। କିଛୁ ନି, ଗାଁର ମେମ୍ବର ବି ନି କହେବା। ବେଲେ ଇହାଦେ ତମକୁ ଯେନ୍ ପାଏନ୍ ଭିତରେ ରଖିଦେଲେନ, ଇ ପାଏନ୍‌ରେ ତମେ ଭାସି ଯିବାରଟା ସେମାନଙ୍କୁ ଭଲ୍ ଲାଗବା ଭାଇ? ହଁ, ହଁ, ଭଲ୍ ଲାଗୁଛେ ଗୋ ବା। ଭଲ୍ ଲାଗୁଛେ ବୋଲି ତ ଦେଖୁଛଁ। ହଁ। ଯଦିରି ତାକର୍ ଜୀବନ ଦୁଖୀ ହେତା, କାଁ ହେଲା ଯେ ହେ ପରିବାରଟେ କି ହେ ତେତେଲପଡ଼ାର ମା ମାନେ କି ଝିଅ ମାନେ ଅଛନ୍ କି ଡୁଙ୍ଗି ଦେଖସୁଁ, କେ କେନ୍ କଥାଟେ କହେସୁଁ ବୋଲୁ, କେ ନି ବୋଲୁ, କଥା ବି ନି ହେବା। ବେଲେ ଉଲି ଗଲେ ପଛେ ଲାଭ ଅଛି। ଜୀବନ ଥାଇକରି ହେଲେ କାଁ ଲାଭ କର୍ମୁ କେ ବୁଆ? ମୋର୍ 10ଟା ପରିବାର ମୋର୍ କୁଟୁମ୍ ଅଛନ୍, ନାତି, ନାତେନ୍, ଝିଅ, ପୁଅ କରି। ବେଲେ ହେ 10 ପରିବାର ନଦୀ ଝପେ ହେଇଯାଉ, ପାର୍ ହେଇଯିମୁ। ଇ ପାଏନ୍ ଭିତରେ ତମେ ଏନ୍ତା ଯଦି ଆର୍ ଦିନା ଚାରେ ରହିଯିବ, ତମର ସମସ୍ତଙ୍କର ଦିହି ପାଏନ୍ ବିଗିଡ଼ିବା। ବିଗିଡ଼ଲା ନ ଗୋ ବୁଆ, ବିଗିଡ଼ଲା ନ। ପିନ୍ଧା ନି ହେବା। ଚଉଲ୍ 10ଟା ପରିବାର କୁଟୁମ୍ ଅଛୁଁ, ଚଉଲ୍ ମାନେ ରଖୁଛୁଁ ଯେ ରାନ୍ଧୁଛନ୍ ଯେ ଗୋ ବୁଆ, କେନ୍ ହତା ଗଛ୍ ତଲେ କି ଖୁଟ୍ ତଲେ ଯେ ନି ଖାଇ ପାରବା ଯେଟା କୁକୁର୍, କୁକୁରା, ଚିମରା, ହଁ। ଘର ଦୁଆର ମାନେ ତମର ଧସକେଇ ବସଲେ ନ? ଇଟା ଧସକେଇ ଦେଲେ ଗୋ ବୁଆ, ହେ ଦିନେ ପୁହୁଚୁନ୍, ପୁହୁଚୁନ୍ ହେଠାନୁ ଆସୁନ୍, ଆସୁନ୍ ଇଟା ଗାଡ଼ି ଲଗେଇ ଦେଲା। ଭିତରେ ସାମାନ ପତର ଥିଲା ତାହେଲେ? କି ସାମାନ ବାହାର କରିଥିଲ ନ? ଥିବା ତାଲି ଅଧା ଗୋ ମା। ଅଧା ସାମାନ ଥିବା ତାହେଲେ? ହଇ, ଯେତେ ଚଉଲ୍ ଶାଗ୍ ତମକୁ ବୁଆ ମାନକେ କେଁ ଅସତ୍ କଥା କହି। ଖାଲି ଚଉଲ୍ ଶାଗ୍ ଖାଲି ଇଟା କରିଥିଲ ନାଇଁ? ହଇ। ଠିକ୍ ଅଛେ, ମୁଇଁ ବର୍ତ୍ତମାନ ଆପଣ ମାନେ ତ ଶୁଣୁଥିଲେ, ମା ସିଧାସଳଖ ଆପଣ ମାନଙ୍କର ସାଙ୍ଗେ ପ୍ରତିକ୍ରିୟା ରଖୁଥିଲେ। ମୁଇଁ ଏଇ ଜାଗାରୁ ଏକା ଜିରୋ ଗ୍ରାଉଣ୍ଡରୁ ଆମର ଯେନ୍ ମନ୍ତ୍ରୀ ଅଛନ୍ ଲୋଇସିଙ୍ଗା ନିର୍ବାଚନ ମଣ୍ଡଳୀର ଶ୍ରୀମାନ ମୁକେଶ ମହାଲିଙ୍ଗ ଆଜ୍ଞାକୁ ମୁଇଁ ପଦେ କଥା ଖାଲି କହେମି କି ଯେତେବେଲେ ଇ ଅଞ୍ଚଳର ଲୋକ ବିଶ୍ୱାସ ରଖିକରି ଆପଣଙ୍କୁ ପ୍ରତିନିଧି ବନେଇଛନ୍, ଆପଣଙ୍କୁ ମତଦାନ ଦେଇକରି ଆପଣଙ୍କୁ ବିଜେତା କରିଛନ୍, ଇ ଦିନଟା ଦେଖବାର ଆର୍ ବାକି ଥିଲା କେଁ? ନିହାତି ଭାବେ ମୁଇଁ ଆଶା କରମି, ଇ ମା ମାନଙ୍କର ଯେନ୍ ଦୁଃଖ ଦଶାଟା ଅଛେ, ଇତାର ଉପରେ ମହାଲିଙ୍ଗ ଆଜ୍ଞା ବି ପ୍ରତିକ୍ରିୟା ରଖୁନ୍, ଇତାକର ବିକଳ୍ପ ତୁରନ୍ତ ଖାଡ଼ା କରୁନ୍। ଯେନ୍ତା ମା ମାନେ ଆଜି ଦୁଃଖେ ଅଛନ୍, ଇ ଦୁଃଖ ଆଗାମୀ ଦିନରେ ଯେନ୍ତା ନାଇଁ କଥା ଉଠବା, ଇ ଉପରେ ସଚେତନ ହଉନ୍, ତାପରେ ଯାକ ବୋଧ ହୁଏ ଆଜ୍ଞାକର ବି ପଦବୀ ବା ମର୍ଯ୍ୟାଦା ଲଙ୍ଗ ଲାଷ୍ଟିଂ କରବା ବା ଦୀର୍ଘ ଦିନ ତକ ରହବା। ନାଇଁ ହେଲେ ଇ ମା ଯେନ୍ କହୁଛନ୍, ତାକର ଇ ଦୁଃଖ ଦୁର୍ଦ୍ଦଶା ଦିନେ ଅଭିଶାପରେ ପରିଣତ ହେବା, ଇଟା ମନେ ରଖବାର ନିହାତି ଦରକାର ଅଛି।